बरसात का मौसम। ତ ସମସ୍ତଙ୍କେ ଗୁଡ୍ ମର୍ଣ୍ଣିଂ। ଆଉ କିନି ବର୍ଷାରେ କିନି ବହୁତ ମଜା ଲାଗୁଥିଲା, ସେଥିର୍ଲାଗି ଆଜ୍ ଖୁସ୍ ଅଛେଁ ବୋଲନୁ। ଯେନ୍ ହିସାବେ ବର୍ଷୁଛେ, ମନ୍ ଜୀବନ୍ ପୁରା ଶାନ୍ତି, ପୁରା ଖୁସ୍ ଲାଗିଯାଉଛେ। ଏଖାନି କହ ତ ଟିକେ କପଡ଼ା ଲତା ଶୁଖାବାର୍ କେ କିନି ପ୍ରୋବ୍ଲେମ୍ ହଉଛେ, ସେଟା ଗୁଟେ ଟେନସନ୍ ହେ, ନାଇଁ ହେଲେ ମଜା ଲାଗୁଛେ। हम नहीं जा रहे हैं, ये दुकान ଯାଇ। ବାପରେ, ବର୍ଷା ବର୍ଷା କରି छाड़ने का नाम नहीं। ମୋର୍ ମୋବାଇଲ୍ ଭିଜି ଗଲା, ମୁଇଁ ପଲଉଛେଁ। ये क्या हालत है शहर का, गाँव का? ମସ୍ତ ଲାଗୁଛେ। ଏଠାନେ ରୁଆ ବିହିଡ଼ା କେବେ କରବେ, ମତେ ଗୁଟେ କଥା କହ ତ। ଆହୋ ଛାଟା, ଏଥି ଧାନ୍ ଡୁଲଲେ ନ ଅଛି ରେ, ବୁନଲେ ନ କି ଜୁତଲେ ନ ହୋ, ସବୁ ଭିଜି ଯାଉଛି ମୋର୍ ଫୋନ୍। ଇଆଡ଼େ ପୁରା ଭର୍ତ୍ତି। ଦେଖ, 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 बाढ़ आ गया है। वाह, ପାନି ରେ ପାନି, जहाँ देखो पानी, इधर भी पानी। ତ ଆଜି ଥିଲା ରବିବାର ଆଉ ବଜାର ବୋଲନୁ। ତ ବର୍ଷା ନାଇଁ କିନି, ବର୍ଷା ହଉଥିଲା ଯେ କିନି ବଜାର ବସିଥିଲା କିନି ବସ୍ତେ ଯେ ମୁଇଁ ନାଇଁ ଜାନବାର୍। ହେଲେ ନିକେ ଆମର୍ ମାନେ ବୋଇଲେ ଯେନ୍ ଠେଲା ମାନକେ ନାଇଁ ରଖିଥିସନ୍ କେଁ ହଟଲି ଲେଖେ, ବେଲେ ବାହାରୁ ଏକା ଘିନିକରି ମୁଇଁ ପଲେଇ ଆସ୍ନି, ବଜାର ତକ୍ କେ ନେଇ ଯାଇ ବୋଲିକରି କହୁଥିଲେ। ତ ଇଟା ଯେନ୍ ଯେନ୍ ସାମାନ ପାଇଲେ ଆନିଛନ୍ ବୋଲନୁ, ଆଉ ଅଧା ଅଧୁରା କାମ୍ ତାର୍ ମାନେ ଭିଜି ଗଲେ, ବର୍ଷା ବହୁତଟେ ବର୍ଷୁଛେ ବୋଲନୁ, ଆରୁ ପୁରା ନାଇଁ କହନ ମସ୍ତ ଲାଗୁଛେ। ତ କାହା କାହାକେ ବର୍ଷା ସିଜନ୍ ଭଲ୍ ଲାଗ୍ସି ଯେ କହେବ। ତ ମତେ କିନି ବର୍ଷା ମାସ୍ କିନି ବହୁତ ଭଲ୍ ଲାଗ୍ସି। ବର୍ଷା ମାସ୍ ଗୁଟେ ଆର୍ କିନି ଶୀତ୍ ମାସ୍ ଗୁଟେ, ଯେନ୍ଥିକି ନୋ ଟେନସନ୍ ଗହଦିବାର। ତ ବାକି ଗୁଟେ ଟେନସନ୍ ଥିସି, ଯେନ୍ କପଡ଼ା ଲତା ଦିଟା ନିକେଁ ଯେନ୍ ଶୁଖେନି, ସେଟା ଗୁଟେ ଅଯଥା ଟେନସନ୍ ହେଇଯାଏସି। ତ କିନି ଆଜି ନିକେଁ ରାତି ସରତା ପୁରା ଲାଇନ୍ ନାଇଁ ଥାଇ, ଆରୁ ଆମେ ନିକେଁ ରାତ୍ ସରତା ତାର୍ ମାନେ ଆଗ୍ନେ ଲୁମ୍ବାର୍ ତାର୍ ମାନେ ବସିକିନା ଏକା ରହିଯାଇଛୁଁ। ମଚ୍ଛର୍ ପୁରା ଫୁଲେଇ ଦେଇଛନ୍ ଆରୁ ନାଇଁ କହନ। ତ ଆଜ୍ ବି ଲାଇନ୍ ଆସ୍ବା ନାଇଁ ଆସେ ବୋଲିକରି କହୁଥିଲେ, ହେଲେ ଇ ଟାଇମ୍ରେ ନିକେ ଲାଇନ୍ ପଲେଇ ଆସ୍ଲା, 9:30 ପଖାପଖିକେ ଆଏଲା। ମୋର୍ ଫୋନ୍ରେ ଚାର୍ଜ ବି ନି ଥାଇ, ମୁଇଁ ସକାଲୁ ଟିକେ ଯାଇକରି ଭିଡ଼ିଓ ବନେଇ ପାରଲି, ତାର୍ ପରେ ନିକେ ମୋବାଇଲ୍ ସୁଇଚ୍ ଅଫ୍ ହେଇଗଲା ବେଲେ କିନି ନାଇଁ ବନେଇଥିଲି। ଆର୍ ଇ ଟାଇମ୍ରେ ଇଟା 9:30 ହେଇଥିଲାନ, ଲାଇନ୍ ଆସ୍ଲା। ଆର୍ ମୁଇଁ କିନି ମୋର୍ ମୋବାଇଲ୍କେ ମାଉସୀ ଘର୍ ନିକେ ପଠେଇଥିଲି, ଏନ୍ତା ଇନଭର୍ଟର୍ରେ ଚାର୍ଜ କରବାର୍ ଲାଗି। ତ ଲାଇନ୍ ଆଏବାର୍ ତକ୍କେ ଚାର୍ଜ ହେଇଯାଇଥିଲାନ ବୋଲନୁ, ତ ମୁଇଁ ଭିଡ଼ିଓ ଟିକେ ଇଟା କରି ପକଉଛେଁ। ତ ଇଟା ଆନିଥିଲେ କାଁ କାଁ ସାମାନ, ଝୁନଗା, ଭେଣି, ତାର୍ ପରେ କଙ୍କଡ଼ୋ ଥିଲା କାଲି ଆନିଥିଲେ, ସେଟା ଭରିଦେମି, ପାତଲଘଣ୍ଟା, ଆରୁ ମୁଇଁ ଜରି ନେ ଏଖା ଭରିକିନା ରଖ୍ସି, ଆଉ କଦଲୀ ବି ଆନିଥିଲେ। ଦେଖୁଛନ୍ ତ କାଁ କାଣା ଆନିଥିଲେ ଯେ। ଆରୁ ଛୁଆମାନେ ସବୁ ନିକା ବାହାରେ ଅଛନ୍। ଏଟା କଙ୍କଡ଼ୋ, ଯେନ୍ଟା କି ବିଦେଶୀ କଙ୍କଡ଼ୋ, ଦେଶୀ କଙ୍କଡ଼ୋ ଭଲ୍ ଲାଗ୍ସି ନା, ସେଟା ଭାଜିଥିବା ବେଲେ ବି କହଁରି ଯାଉଥିବା। ତ ଏଇଟା ସବୁକେ ରଖିଦେଲି, ଆରୁ ଆଲୁ ଇଲ୍ ପିଆଜକେ ଷ୍ଟାଣ୍ଡ ନ ରଖିଦେମି। ତ ଆପଣମାନେ ଚ୍ୟାନେଲ୍ରେ ଯୁଡ଼ି ରହିଥିବେ, ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ, ଭଲ୍ ଲାଗ୍ବା ବେଲେ କିନି ଲାଇକ୍ ଗୁଟେ କରିଦେବେ, ଆର୍ କମେଣ୍ଟ କରିକିନା ସିଓର କହେବେ କେନ୍ଟା କେନ୍ତା ଲାଗଲା କାଣା ଯେ। ତ ଚାଲନ୍ ମୁଇଁ ଫଟାଫଟ ରଖିଦେସି, ଆର୍ ତାର୍ ପରେ ନିକେ ଗାଧି ପାଧି କିନା ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ତ ମୋର୍ ଗଧା ପଧା ସରିଗଲାନ, ଆରୁ ମୁଇଁ ନୂଆ ଡ୍ରେସ୍ ଗୁଟେ ପିନ୍ଧି ପକେଇଛେଁ ଦେଖନ୍, ତ ଭଲ୍ ଦିଶୁଛେ କେଁ କମେଣ୍ଟ କରବେ। ତ ହ୍ୱାଇଟ୍ କଲର୍ ଟିକେ ଥିଲା ଯେ ମତେ ଟିକେ ଭଲ୍ ନାଇଁ ଲାଗବାର୍, ଦେଖ କେତେ ମୋଟା ଦିଶୁଛେ ଯେ ବୋଲୁଥିଲି ମୁଇଁ ଏଇଟା, ବେଲେ ଭଲ୍ ଲାଗୁଛେ ନ, ହେଲେ ଟିକେ ହ୍ୱାଇଟ୍ କଲର୍ରେ କାଣା ଟିକେ ଯଦି ବି ଲାଗିଗଲା। ଏକ୍ଚୁଆଲି ମୋର୍ ବେନି କେନ୍ତା ଦିଶୁଛେ? ମୁଇଁ ସାଗର ବେନି କରି ହେଇଛେଁ ସିଧା ଉପରୁ। ସାଗର ବେନି କହେସନ୍, ଏ କାଁ ବେନି କହେସନ୍ ଯେ ଉପରଟାକେ, ଉପରୁ ବେନି କରିଥିଲେ ସାଗର ବେନି କହେସନ୍ ଲେଖେ ଲାଗୁଛେ ମତେ ବି। ତ ଏବେ ନିକେ ରନ୍ଧା ବଢ଼ା କର୍ମା। ତ ମୁଇଁ ଦେଖଉଛେଁ ଆପଣମାନକେ ବୋଲିଥିଲି। ଇଟା ହେଲା ଯେନ୍ ଜଡା ଝୁରି ଯେନ୍ ଦେଶୀଟା, ଆର୍ ଇଟା କଙ୍କଡ଼ୋ ମୁଇଁ ଭାଜି ସାରଲିନ, ଅଣ୍ଡା ବି ବନେଇଛେଁ। ଆରୁ ଛୁଆମାନେ ନାଇଁ ଖାନ୍ କିନି, ସବକରି ଲାଗି ଗୁଟେ ଗୁଟେ ତୁନ୍ ତରକାରୀ। ଆର୍ ଦାଏଲ୍ ଫେର୍ ଅଛେ ରାତିର୍ଟା, ତ ମୁଇଁ ସେଟାକେ ଗରମ୍ କରି ପକାମି। ଇଟା ମୁଇଁ ମସଲା ବାଟିଛେଁ ନିକେ ମୋର୍ ଜଡା ଝୁରିନେ ରାନ୍ଧମି ଯେ, ଆର୍ ସେଟା ନିକେ ମୋର୍ ନାନୀ ପଠେଇ ଦେଇଥିଲା ଘରୁନେ, ତ ସେଟାକେ ମୁଇଁ କେନ୍ତା କରି ରାନ୍ଧୁଛେଁ ଯେ କିନି ଆପଣମାନକେ ଆଜି ଦେଖାମି। ତ କିନି ସେଟାକେ ମୁଇଁ ଜର୍ଡା ଝୁରି ବୋଲୁଛେଁ, ଆକ୍ଚୁଆଲି ଜର୍ଡା ଝୁରି ଏ କି ନାଇଁ ସେ ଯେ ମୁଇଁ ନି ଜାନବାର୍। ଏ ବେଲେ କିନି କମେଣ୍ଟ କରବେ, ଦେଖବେ ଆରୁ। ବେଲେ କିନି ମୁଇଁ ସେ ଝୁରି ନା ନାଇଁ ଜାନବାର୍, ହେଲେ ମତେ ଲାଗଲା ସେଟା ସେ ଜର୍ଡା ମାଛ୍ ଯେନ୍ ବୋଲସନ୍ ଯେ ହେଟା ହେନ୍ତାଟା ହେଇଥିବା ବୋଲି ଭାବୁଛେଁ। ତ ଇଥିର୍ ରେସିପି ଦେଖାମି ଆଜକା। ଚାଲ, ଆପଣମାନେ ମୋ ଠାନୁ କିଛି ଶିଖବେ, ଜାନିଛ ତ, ମୁଇଁ କେନ୍ତା ତ ରାନ୍ଧସି ଯେ। ତ କକଡ଼ ତ ଇଟା ସାଇଡ୍ ନେ କରିଦେଲି, ଅଣ୍ଡା ବି କରି ପକେଇଛେଁ। ଦାଏଲ୍ ଅଛେ ରାତିର୍ଟା, ସେଟା ବି ଗରମ କରି ପକାମି। ଆର୍ ଏବେ ନିକେ ମୁଇଁ ରାନ୍ଧମି। ତ କିନି ସେଥି ଲଗାବାର୍ ଲାଗି ନିକେ ମୁଇଁ ବାଟିଛେଁ ନିକେ ସୁର୍ଷୋ ଆରୁ ମସଲା। ସୁର୍ଷୋ ମସଲା ଲଗେଇକରି ରାନ୍ଧଲେ ଭଲ୍ ଲାଗ୍ସି ପରେ। ଆରୁ ରାନ୍ଧସନ୍ ବଲନୁ ଭଲ୍ ତ ଲାଗ୍ସି, ବାକି ମତେ ସୁର୍ଷୋ ମସଲାର ତୁନ୍ ଟିକେ କିନି ମତେ ଟିକେ ପସନ୍ଦ ନାଇଁ ଲାଗେ, ଏନ୍ତା ଶୁଖା ମାଛ୍ରେ ତାର୍ ମାନେ। କଞ୍ଚା ମାଛ୍ରେ ମୁଇଁ ଲଗାସି କେବେ କେବେ, ହେଲେ ଭଲ୍ ଲାଗ୍ସି, ହେଲେ ଶୁଖା ମାଛ୍ରେ ମତେ ଟିକେ ପସନ୍ଦ ନାଇଁ ଲାଗେ। ତ ଏଜ୍ ଲଗେଇକରି ରାନ୍ଧମି। ଆରୁ କିଏ କିଏ ଲଗାସନ୍ ଆର୍ ରାନ୍ଧସନ୍ ଯେ କହେବ, ଆରୁ ସେଟାକେ କହ ତ। ଏନେ ବାବୁ ଆସିଥିଲା, ସେ ତାର୍ ଠାନେ ଚାଲିଛେ ମୋର୍। ତ ଏଟାକେ ମୁଇଁ ସଫା କରି ପକେଇଛେଁ ନ ଆଗନୁ, ଆରୁ ଏଟାକେ ନିକେ ପହେଲା ତେଲ୍ ନେ ଭାଜି ଦେମି, ଆରୁ ତାର୍ ପରେ ନିକେ ସେଟାକେ କାଢ଼ି ପକାମି। ଆରୁ ସେଟା ବେଲେ ତାର୍ ମାନେ ଟିକେ ଭାଜି ହେବାର୍ ତ ଶୁଖାଟା ତ ନ ହେନ୍ତା ବି। ତ ଦେଖନ୍, ଏଟା ଭାଜି ହେଇଗଲା, ହେଲେ ସେ ପୁଡ଼ାଲା ଝୁରି ଲେଖେଟା କିନି ବେଲେ ସେଥିର୍ ଲାଗି କିନି ତେଲ୍ଟା ପୁରା କିନି କଲା କଲା ଦିଶି ଯାଉଛେ। ତ ସେଥି ସୁର୍ଷୋ ଦେଲି ମୁଇଁ, ତାର୍ ଉପରେ ପିଆଜ୍ ଦେମି, ପିଆଜ୍ ଉପରେ ନି ହଳଦିଆ କଲର୍ ଗୁଣ୍ଡ ଟିକେ ଦେମି। କେନ୍ତା ଦିଶୁଛେ ଦେଖୁଛ କେଁ ଯେ ମାଛ୍ର କଲର୍ର ଲାଗି। ତ ଏବେ କିନି ଟିକେ ଭଲ୍ ଦିଶଲାନି। ତ ଇଛେନ୍ ନିକେ ଏଥି ଦେଇଦେମା ମସଲା, ଯେନ୍ଟା କି ସୁର୍ଷୋ ମସଲା, ଆରୁ ସେଥି ନିକେ ଫେର୍ ପତାଲି ଦେମା ବୋଲନୁ। ସୁର୍ଷୋ ମସଲା, ପାତଲଘଣ୍ଟା, ମୁଇଁ ପାତଲଘଣ୍ଟା ବାଟିଛେଁ, ସେଟା ବି ଇଟା ହେଇ ସାରିଲା ପରେ ଲଗାମା। ତ କିନି ଏଥି ମୁଇଁ କଲର୍ ଗୁଣ୍ଡ ଦେଇଦେଲି, ହଳଦୀ ଗୁଣ୍ଡ ଦେଇଦେଲି, ଆର୍ ପାତଲଘଣ୍ଟା ଫେର୍ ଦେଇଦେଲି, ତାର୍ ଉପରେ ନମକ୍, ଆଉ ସେଟା କିନିକେ ଫେର୍ ପାତଲଘଣ୍ଟା ସିଝବାର୍ ତକ୍ ଟିକେ ଡାବି ଦେମା। ତ ଇଆଡ଼େ ମୁଇଁ ଟାକିଛେଁ ଇଟା, ଆରୁ ଇଆଡ଼େ ନି ମୋର୍ ସାର୍ଟେ ମାଟେ ସବୁଥି ହଲ୍ଦି ଲାଗିଯାଇଥିଲା ନ, ସେଥିର୍ ଲାଗି ନିକେ ମତେ ଟିକେ ଭଲ୍ ନାଇଁ ଲାଗୁଥିଲା। ସବୁ ଧଲାଟା କିନି ବେଲେ ଟିକେ ହଲ୍ଦି ଲାଗିଗଲେ ବି ଜହ ହେଇଯାଉଛେ, ସେଥିର୍ ଲାଗି। ତ ଇଟାକେ ଭଲ୍ସେ ମୁଇଁ କଷି ନେମି, ଆରୁ ସେଥି ମାଛ୍କେ ନ ଲଗେଇ ପକାମା। ତ ମୋର୍ ମସଲା ହେଇଗଲା ରେଡ଼ି। ଏଥିନ ମୁଇଁ ମାଛ୍କେ ଲଗେଇଦେମି ଆରୁ ଭାଜିଦେମା ଭଲ୍ସେ। ସେଟା ଶୁଖା ମାଛ୍ କିନି ଟିକେ ବୁତରିବାର୍ ତକ୍ ଟିକେ ପାଏନ୍ ଦେମା ବୋଲନୁ, ସେଥି ଟିକେ ପାଏନ୍ ଦେଇଦେମା। ସେଟା ଟିକେ ଡବକିଲେ ତ ହେଲା। ଆରୁ କେନ୍ତା ମସ୍ତ ଦିଶୁଛେ ନା? ଆର୍ କିଏ କିଏ ଏନ୍ତା ରାନ୍ଧିକିନା ଖାଏସ ଯେ କହେବ, ଆରୁ ଭଲ୍ ଲାଗ୍ସି ବେଲେ ବି କହେବ। ମତେ ତ ଭଲ୍ ଲାଗ୍ସି। ମତେ ଭଲ୍ ଲାଗ୍ସି ବେଲେ ଏତେ ଖାସ୍ ନାଇଁ ଲାଗେ ସୁର୍ଷୋ ମସଲାଟା। ଝୁରି ଶୁଖା ଶୁଖା ଭାଜିଲେ ଭଲ୍ ଲାଗ୍ସି। ଏନ୍ତା ତାର୍ ମାନେ ଶୁଖା ଝୁରିକେ ମସଲା ଥି ହେତେ ତାର୍ ମାନେ ଭଲ୍ ଲାଗ୍ସି, ଖାଏସି, ହେତେ ତାର୍ ମାନେ ଭଲ୍ ନାଇଁ ଲାଗେ। ତ ଇଟା ବନିଗଲାନ, ଆରୁ ବହୁତ ଟେଷ୍ଟି ହେଇଥିଲା ବୋଲନୁ, ଭଲ୍ ଲାଗୁଥିଲା। ଆର୍ ଇଟା ଦେଖନ୍ ବାବୁ କାଣା କରୁଛେ ଯେ, ତାର୍ ହାତ୍ ଦରଦ୍ ହଉଥିଲା, ଫେର୍ ବି ସେ ହାତ୍‌କେ କିନି ଝାରି ଝାରି ନ ସେଟାକେ ଚିତ୍ରାବାରେ ଲାଗିଥିଲା। ସେ ମଛଲି, ମାଛ୍ ଥିଲା, ସେ ସନଫ୍ଲାୱାର୍ସ ବସନ୍, ସୂର୍ଯ୍ୟମୁଖୀ ଫୁଲ୍‌ର ଡିଜାଇନଟା। ତ ମୁଇଁ ଭଣ୍ଟାକେ ବାହାରିଲି, ପାଏନ୍ ଛାଡ଼ଲା ନା କେଁ ଟିକେ ଦେଖମି ବୋଲିକିରି। ଧୁକା ମାରୁଛେ ବି ନି, ସେଥିର୍ଲାଗି କବାଟ୍‌କେ ଆମେ ଖାପି ଦେଇଛୁଁ, ଥଣ୍ଡା ଲାଗୁଥିଲା ଯେ। ଆର୍ ଦେଖନ୍, ଇଛେନ୍ ଟିକେ କିନି ପୁଂସେଇଛେ, ତାର୍ ମାନେ ଟିକେ ଛାଡ଼ିଛେ। ତ ମୁଇଁ ଭାବୁଛେଁ ନି ରିଲ୍ସ ଭିଡ଼ିଓ ଗୁଡ଼ା ତ ବନେଇ ଯାଏମି କେଁ ବୋଲି ଭାବୁଛେଁ। ବର୍ଷାରେ ନିକେ ଭଲ୍ ଲାଗ୍ସି କି ନି? ତ ଇଟା ଇଆଡ଼େ ଆସିଥିଲୁ, ଗୁଟେ ଦୁଇଟା ହେନ୍ତା ବନେଇ ବି ଛେଁ, ୟୁଟ୍ୟୁବ୍ ନେ ଦେଇଛେଁ ବୋଲେନୁ, ଇନଷ୍ଟା ନେ ତ ନେ ଦେଇ, ଦେଖି ବି ସାରିଥିବେ ନ ଆଗରୁ। ଆର୍ ଦେଖନ୍, ପାଏନ୍ ପୁରା ଭର୍ତ୍ତି ହେଇଯାଇଥିଲା ସିଆଡ଼େ, ଦେଖିଥିବେ। ଇଟା ଭାତ୍ ହେଇଗଲାନ, ମୁଇଁ ଛୁଆମାନଙ୍କର୍ ଲାଗି କାଢ଼ି ଦଉଛେଁ। ଇଟା ମୋର୍ ତୁନ୍ କେନ୍ତା ଦିଶୁଛେ, ଭଲ୍ ଦିଶୁଛେ ନା? ପୁରା ଟେଷ୍ଟ। ଇଆଡ଼େ ଇଟା ମାନକେ ଦେଇଦେଲୁ ଖାଇଲେ, ଆର୍ ଆମେ ବାହାରିଲୁ ନିକେ ଦୁଇ ମା ଝି ଫଟୋ ସୁଟ୍ ହେଇ, ପୁରା ମସ୍ତ ସେ ଫଟୋ ହେମୁ ଜାନିଛ ତ। ଟିକେ ପୁରସତ୍ ପାଇଲେ କିନି ଆମେ ଦି ମା ଝି ଏନ୍ତା କାମ୍ ଏଖା କରୁଥିସୁଁ। ତାର୍ ମାନେ ଟାଇମ୍ ହେଇଥିଲାନ 12, 12:30 ହେଇଥିଲାନ। ସେମାନକେ ଭାତ୍ ଦେଇକିରି ମୁଇଁ ଇଟା ତଲକେ ପଲେଇ ଆସିଛେଁ, ଫଟୋ ହେମୁ ଆର୍ ରିଲ୍ସ ବନାମୁ ବୋଲି। ହେଲେ ନିକେ ଫଟୋ ଦୁଇଟା ଖାଲି ଉଠେଇ ପାରିଲୁ, ରିଲ୍ସ ନାଇଁ ବନାଲୁ। ଲୋକ୍ ଆନା ଜାନା ହଉଥିଲେ ବେଲେ ଟିକେ ଭଲ୍ ନାଇଁ ଲାଗ୍ଲା, ଟିକେ ଲାଜ୍ ଟିକେ ବେଶୀ ଲାଗ୍ସି କିନି ମତେ ହେଥିର୍ଲାଗି। ତ ଚାଲନ୍ ଫିର୍ ମୁଇଁ ଆଜିର୍ ଭିଡ଼ିଓ ଇଠାନେ ଏଣ୍ଡ କରସିନ। ଇଠାନୁ ଗଲେ ତ ଖାଏମା ଆର୍ କାଣା। ତ ଆଜିର୍ ଭିଡ଼ିଓ କେନ୍ତା ଲାଗଲା ସିଓର କମେଣ୍ଟ କରିକିନା କହେବେ, ଭଲ୍ ଲାଗୁଥିବା ବେଲେ ଲାଇକ୍ କରବାର୍ ଲାଗି ନାଇଁ ଭୁଲବେ। Bye bye.